ଇ ଛୁଆ ବନ୍ଦର କାରନାମା ଯଦି ଆପଣ ଜାନବେ, ପ୍ରଶାସନ ଶୁନବା ବେଲେ ଆପଣ ପ୍ରଶାସନ ବି ଆଶ୍ଚର୍ଯ୍ୟ ହେଇଯିବା। ଆର୍ ଯେନ୍ ପଇସା ଛିନଲା ବେଲକେ ନାଇଁ କେନ, ଅଫିସର ମାନେ ବି ଭାଗ କରି କରି ଖାଉଛନ୍ କି ସେ ଠିକାଦାର ଭାଗ କରି ଖାଉଛନ୍, କିଏ ଜାନବା? ଜି। ସବୁ ଡିସିପି ଥି କାମ ହେଇଛେ। ଡିସିପିରେ? ସାର୍, କେତେ ଟଙ୍କା ଦିଆ ହେଇଛେ ଆଜ୍ଞା? 20,000 ଟଙ୍କା ଦେଇ ଦଉଛେ ସେ ଚହଲା ବାଲାକେ, ଆର୍ ଅଲା ପୁରା ମାଏଟ୍‌କେ ଖୁତକି ଦଉଛନ୍। ତ ଡିସିପି ନି କରି 2-4 ଘଣ୍ଟା ସବୁ ପଇସା ଭାଗ କରି କରି ଝାଡ଼ି ଦଉଛନ୍। ତ ଠିକାଦାର ବହୁତ ଏଇଟା ଜ୍ଞାନ ମାରୁଛେ, ଖାଉଛ ତାରୁ। ଠିକାଦାର ବହୁତ ଏଇଟା ଜ୍ଞାନ ମାରୁଛେ, ଖାଉଛ ତାରୁ। କେନ୍ ସେ ଖାଉଛେ? ଇନ୍ତେ ଡଙ୍ଗା ହେଇଛୁ, ଚିରି ହେଇଛେ, ଦେଖୁନ୍ ଆଜ୍ଞା। ଇ ଚିରି ହେଲାଟା ପିନ୍ଧି କରି ଚାଲୁଛୁ ଆମେ। ହେଁ? ଚିରି ହେଲା ଜିନିଷ ପିନ୍ଧୁଛୁ, ସେ ଲୋକ ପୁରା ଫୁଲ ପ୍ୟାଣ୍ଟ ସାର୍ଟ, ସବୁବେଲେ ଚଷମା ଘଡ଼ି ପିନ୍ଧି କରି ଚାଲୁଛନ୍। ଲୋକର ସୁବିଧା କାଜେ ସରକାର ତରଫରୁ, ପ୍ରଶାସନ ତରଫରୁ ବନ୍ଦ ଗାଡ଼ିଆ କରାଯାସି, ଯେନ୍ଟା କି ଲୋକ ଗାଧବେ ଏବଂ ଛୁଆ ପିଲା ଗାଧବେ, ଲୋକ ବ୍ୟବହାର କରବେ, ଲୋକ ପାଣି ବ୍ୟବହାର କରବେ, ସେ ବନ୍ଦରେ ସେମାନେ ତାଙ୍କର ନୀତି ବ୍ୟବହାର କରବେ। ଆପଣ ସିଧାସଳଖ ଚିତ୍ର ଦେଖାମି, ସେଟା ଗୋଟେ ବନ୍ଦ ଅଛେ, ସେଟା ଗୋଟେ ବଡ଼ ବନ୍ଦ ଅଛେ, ତାର ଛୁଆ ବନ୍ଦ ହେଲା ଏଇଟା। ଇ ଛୁଆ ବନ୍ଦର କାରନାମା ଯଦି ଆପଣ ଜାନବେ, ପ୍ରଶାସନ ଶୁନବା ବେଲେ ଆପଣ ପ୍ରଶାସନ ବି ଆଶ୍ଚର୍ଯ୍ୟ ହେଇଯିବା। ଯେନ୍ଟା କି ଗୋଟେ ଛୁଆ ବନ୍ଦର ଏତେ ପାବର ଯେ ଚାର ଚାର ଥର ସେଥି ନିକେ ସେ ଚାରଟା ଛୁଆ ଫୁଟୁଛେ ସେ ଗୋଟେ ବନ୍ଦ। ନିଶ୍ଚିତ ଭାବରେ ଗୋଟେ ବିଡ଼ମ୍ବନାର କଥା ଅଛେ। ଯେନ୍ ଛୁଆ ବନ୍ଦକେ ଆମେ ଛୁଆ ବୋଲୁଛୁ, ସେଟା ଛୁଆ ନାଇଁ ସେ, ସେଟା ବୁଆ ହେ। ଆମେ ଲୋକଙ୍କୁ ପ୍ରତିଜ୍ଞା ନେମା। ଆଜ୍ଞା, ଇ ଯେନ୍ ଛୁଆ ବନ୍ଦ ଯେନ୍ ଅଛେ, ଇ ଛୁଆ ବନ୍ଦ ଯେନ୍ ଅଛେ, ଇଟା କେତେ ଟଙ୍କା ଖର୍ଚ୍ଚ ହେଇଛେ, କାଣା ହେଇଛେ? ଇଥି 10 ଲାଖ ବୋଲିକରି ଲେଖା ହେଇଛେ, ଗୁଟେ ବୋର୍ଡ ବନା ହେଇଛେ। ହଁ। ତ ଏନ୍ତା ବୋର୍ଡ ଚାରଟା ଲାଗିଛେ ଇନେ। ଚାରଟା ଫୁଟେଛେ। ଚାରଟା ଫୁଟେଛେ ଇନେ। ତ ଇ ବୁଆ ହେଲା, ସେ ବନ୍ଦ ହେଲା, କାଣା ହେଲା, କିଛି ନି ଜାନବାର ଆମେ। ଇ ବନ୍ଦ, ଇ ଛୋଟ ବନ୍ଦ ଅଛେ, କାଁ କାମରେ ଲାଗିଛେ ଇଟା? ଇଟା ଯେନ୍ଟା ଯେ ପାଣି ପଣା ଥିସି, ଇନେ ଗାଧା ପାଧା ବି ଲୋକ୍ କରସନ୍, ଗୁଟେ ଖଣେ। ଆଉ ଏନ୍ତା କେତେଟା ବିଲ୍ ବାହାରିଛେ? ଇଟା ଗୁଟେ ବନ୍ଦରେ ଚାରଟା ବିଲ୍ ବାହାରିଛେ, ଇନେ ତ ଚାରଟା ବୋର୍ଡ ଅଛେ। କେନ୍ କେନ୍ ଏନ୍ତା କରିଛନ୍? ଯେନ୍ ମାନେ ଠିକା ନେଇକିନା କରିଛନ୍, ସେମାନେ ଏକା କରିଛନ୍। ପଞ୍ଚାୟତର ଲୋକ୍ ନଜର ତ ଥିବା ନା, ପଞ୍ଚାୟତ ସରପଞ୍ଚ? ପଞ୍ଚାୟତର ନଜର ଅଛେ, ବାକି ସେ ପଞ୍ଚାୟତ ବାଲେ ପଇସା ଖୋଜଛନ୍, କାଣା କରୁଛନ୍, କେନ୍ତା ହେଇକିନା ହଉଛେ ଇଟା, ଇ କାମଟା, ବାକି ଆମେ କିଛି ଜାଣି ନାଇଁ ପାରବାର୍। ପଞ୍ଚାୟତ ବାଲେ କହିଲେ କାଁ ବୋଲସନ୍? ପଞ୍ଚାୟତ ବାଲେ ସେମାନେ କହେଲେ କାଣା କରବେ ଆଜ୍ଞା? ସେମାନେ ବୋଲିଛେ କାମ ଆସିଛେ, କାମ ସାଙ୍କସନ୍ ନି ହେବାର୍, ଇଟା ନି ହେବାର୍, ସେଟା ନି ହେବାର୍ ବୋଲୁଛନ୍, ବାକି ବିଲ୍‌ର ବୋର୍ଡ କାଟି ଦଉଛନ୍। ଇଟା ଯେନ୍ ବନ୍ଦ ଅଛେ, ହଁ। ଇଟା କେତେଟା ବନ୍ଦ ଇଟା ମିଶିଛେ ଇଟା? ଇଟା ଆଜ୍ଞା ଦେଖୁନ୍, ଇଟା ବନ୍ଦଲିଟା ଯେନ୍ଟା ଯେ, ହଁ, ଇଆଡ଼େ ଆସ। ଇ ବନ୍ଦଲିରେ ଆଜ୍ଞା କେତେ ଥର ତାର୍ ମାନେ ମାଏଟ୍ ବୁହା, କେତେ ଥର କାଣା ହେଲା ନା କିଛି ସୋର୍ ନି ପାଇବାର୍। ବାକି ଯେନ୍ ବୋର୍ଡ ଆପଣ ଦେଖୁଛନ୍, ସେଟା ଗୋଟେ ବୋର୍ଡ ଅଛେ, ଏଟା ଗୋଟେ ବୋର୍ଡ ଅଛେ। ଖାଲି ବୋର୍ଡ କେ ନା କାଟି କରି ଲେଖା ହୋଇଛେ ଯେ ଇ ବର୍ଷ 10 ଲକ୍ଷ, ଇ ବର୍ଷ 10 ଲକ୍ଷ। ବାକି 10 ଲକ୍ଷ ଜାଗା ଥି 10 ଟଙ୍କା ବି ଖର୍ଚ୍ଚ ହେଇନି କି ନି କରବା। ଆପଣ ବି ନିଜେ ଦେଖି ପାରୁଛନ୍। ଇଥି କେତେ ଲକ୍ଷ ଟଙ୍କାର କାମ ସରଲାନ ଇଥି? କମ୍ ସେ କମ୍ ଚାର୍ ପାଞ୍ଚ ଥର ଇଟା ଇନିକେ ଗଲା ବର୍ଷ ହେଇଥିଲା, ତାର ଆର ବର୍ଷ ବି ହେଇଥିଲା। ବୁଝଲେ କି ନାଇଁ? ସବୁ ଥର ତାର 10-10 ଲକ୍ଷ ଟଙ୍କା ଖାଲି ଲେଖୁଛନ୍ ବୋର୍ଡ ରେ। ବୋର୍ଡ ଲେଖୁଛନ୍। ହଁ, ବୋର୍ଡ ଲେଖୁଛନ୍, ବାକି କିଛି କାମ ନାଇଁ। କାମ ନାଇଁ ହେବା। କିଛି କାମ ନାଇଁ। ଦେଖୁନ୍, ଆପଣ ନିଜେ ଦେଖି ପାରୁଛନ୍ କେତେ ଅବସ୍ଥାରେ ପଡ଼ିଛେ ଏଇଟା। ଏତ୍କି ଯଦି, ଏତ୍କି ଯେନ୍ ପଇସା ଆସୁଛେ, ଏତ୍କି ଛୋଟ ବନ୍ଦର ଏତେ ପାୱାର। ହଁ, ପାୱାର ବେଶୀ। ଛୋଟ ଦିଶୁଛେ, ବାକି ବଡ଼ କାରବାର ତାର। କାରବାର କେନ୍ତା କାରବାର? ଦେଖୁନ୍, ଦୁର୍ନୀତିର କାରବାର ବେଶୀ ଅଛେ ଏଥି। ଇ ବନ୍ଦରେ? ହଁ, ବନ୍ଦରେ। ଦେଖୁନ୍, ଇନିକେ ଲୋକ୍ କାରବାର, ତାର ମାନେ ଆମର ପବ୍ଲିକ ବି ଏଥି ଗଧା ପଧା କିଛି ନି କରବାର। ତ ସେମାନକେ ଦୁର୍ନୀତି ବାଲାକେ ସୁବିଧା ହେଇଯାଉଛେ। ସେମାନେ କମ୍ ପଇସା ଲଗେଇ କରି, ତାର ମାନେ ଗୋଟେ ଲୋକ୍ ଦେଖିନା ବର୍ଷା ଟାଇମ ଆସବା ବେଲେ ସେନେ ଗୋଟେ କରି ଦଉଛନ୍, ଗାର୍ଡ ଟେ କରି ଦଉଛନ୍। ବର୍ଷା ମାସ ଯଦି ଷ୍ଟାର୍ଟିଂ ହେଲା ବେଲେ ସେମାନେ କରୁଛନ୍, ଆଗରୁ ନି କରବାର। ଆପଣଙ୍କର ପଞ୍ଚାୟତରେ ଗୋଟେ ଗରିବ ଲୋକ ଘର ନି ପାଇବାର, ଗୋଟେ ଲୋକ ଭତ୍ତା ନି ପାଇବାର, ଗୋଟେ ଲୋକ ସରକାରୀ ସୁବିଧା ନି ପାଇବାର, କିନ୍ତୁ ସେଟାକେ ଲୋକ ନି, ଅଫିସର କି ପ୍ରଶାସନ, ସରପଞ୍ଚ କି ଯେ ପଞ୍ଚାୟତ କର୍ମଚାରୀ ନି ଦେଖବାର, କିନ୍ତୁ ଇ ଦୁର୍ନୀତିରେ ଲୋକ ଯେନ୍ ପ୍ରକାର ଲକ୍ଷ ଲକ୍ଷ ଟଙ୍କା ଖାଉଛନ୍, କାଣା କହେବେ? ଦେଖୁନ୍ ଆଜ୍ଞା, ଏଟା ତ ବଡ଼, ପୁରା ବଡ଼ ଅସୁବିଧା ଏଟା। ହଁ। ଆମର ପଞ୍ଚାୟତ ଲାଗି ତାର ମାନେ। ହଁ। ଦେଖୁନ୍, ଦୁର୍ନୀତି କରବାର ଦୁର୍ନୀତିକେ ଆମେ ଆଖି ଦେଖି କରି ଚୁପ୍ ପଡ଼ବାରଟା ଆମର ଏକା ଭୁଲ ଆଏ। ହଁ, ହଁ। ତ ସେଥିଲାଗି ତାର ମାନେ ପ୍ରତିବାଦ କର୍ମା। ଆମର ଯେନ୍ ସରପଞ୍ଚ ସମିତି, ଯେନ୍ ବି ଆମର ପ୍ରଶାସନ ଅଛନ୍ ଏନିକେ, ପ୍ରତିବାଦ ସେମାନକେ ଆମେ କରବାଟା ଆମର ପବ୍ଲିକର ଗୁଟେ କର୍ତ୍ତବ୍ୟ ଆଏ। ଯଦି ଚୁପ୍ ପଡ଼ିଯାମା ବେଲେ ଆର୍ ସେମାନେ ଆର୍ ବେଶୀ ଦୁର୍ନୀତି କରବେ। ଦେଖୁନ୍, ଆପଣ ଯେନ୍ ଦେଖୁଛନ୍ ଏଟା, ବର୍ଷା ମାସ ଷ୍ଟାର୍ଟିଂ ହେଲେ ତାର ମାନେ ଏନିକେ କାମ ହେସି। କାମ ହବ। କାମ ହେବା, 1 ଫୁଟ କି 2 ଫୁଟ କାଣା ଗୁଟେ କରିଦେବେ। ପୁରା ପାଏନ୍ ଫୁଲ ହେଇଗଲେ। ଆଜ୍ଞା, ଇ ଯେନ୍ ବନ୍ଧନୀ ଟାଇପର ଦିଶୁଛେ। ବନ୍ଧନୀ ଟାଇପର ଦିଶୁଛେ, ଆପଣ ଏକ ତ ଦିଶୁଛେ ଆଜ୍ଞା, ଆପଣ ଦେଖା ପାଉଛନ୍ କି ନାଇଁ ପାଇବାର? ଆଜ୍ଞା, ଯେ କେନ୍ତା ଅଛେ? ହଁ, ଆପଣ ଦେଖା ପାଉଛନ୍, ଭଲ୍ ଦିଶୁଛେ ଆପଣ ଏକ କେବେ, ଆମକେ ବି ଭଲ୍ ଲାଗବା। କେନ୍ କେନ୍ ଆର୍ କାହାକେ ଖରାପ ଲାଗୁଛେ? ହେଁ, ଆମକେ ତ ଭଲ୍ ଲାଗୁଛେ, ତମକେ କେନ୍ତା ଲାଗୁଛେ ଯେ? ଆପଣକେ ଭଲ୍ ଲାଗୁଛେ? ହଏ। ଆର୍ ଖରାପ କାହାକେ ଲାଗୁଛେ? ତମକେ ଖରାପ ଲାଗୁଥିବା। ଆର୍ ଯେନ୍ ମାନେ କରିଛନ୍, ସେମାନେ କେନ୍ତା ଲାଗୁଛେ? ହେ ଲୋକକେ କେନ୍ତା ଲାଗୁଛେ? ସେ ପଇସା ଲୁକାବା ବେଲକେ ନାଇଁ, ରାବବାର ବେଲକେ ଅଛେ ଆଜ୍ଞା। ଆର୍ ଯେନ୍ ପଇସା ଛିନଲା ବେଲକେ ନାଇଁ କେନ, ଅଫିସର ମାନେ ବି ଭାଗ କରି କରି ଖାଉଛନ୍ କି ସେ ଠିକାଦାର ଭାଗ କରି ଖାଉଛେ, କିଏ ଜାନବା? ହେଟା ଆମେ ନାଇଁ ଜାନୁର୍। ଚହଲା ଆଜ୍ଞା ଗୁଟେ ଗୁଟେ ଲୋକ୍ 10ଟା ବି ପାଏଲା, ପରଜା ଆମେ। ପରଜା ଆମେ ନି ପାଇ ଆର୍ ସୁଖବାସୀ ମାନେ ପାଇଛନ୍। ଆର୍ ଗୁଟେ ଗାଁ ପରଜା ପାଇଛେ, ଆର୍ ଭାଲୁମୁଣ୍ଡା ପରଜା କେନ୍ତା ନି ପାଇ? ଇ ଗଙ୍ଗା ଭାଲୁ, ଖାଲି କମଲାପାଲି ପରଜା ଯେ ଭାଲୁମୁଣ୍ଡା ଜିନିଷ କେ ନେଇ କରି କମଲାପାଲି ଥି କରି ପାରୁଛେ। ଇଟା ଇ ଯେନ୍ ଆର୍ ଆପଣ କାଣା ହେଟା କହୁଛନ୍, ଆର୍ କାଣା ଆର୍ ମୁଇଁ କହେମି? ଇ ବନ୍ଧ ଯେନ୍ ହେଇଛେ, ହଁ। ଚାର୍ ଥର ବିଲ୍ ବାହାର କଲେନ। ଚାର୍ ଥର ଯେ କାଣା କାଣା କାମ କରା ହେଇଛେ ଯେ ତମେ ପଇସା ଦଉଛ ଯେ ଖୁବ୍ ପଇସା ଦଉଛ, ତମର ପଇସା ଖୁବ୍ ଅଛେ ସରକାର ଲଗେ। ଆମର ପବ୍ଲିକ କେ ଭୁକେ ମାରୁଛ ଆରୁ ଠିକାଦାର ମାନକେ ପଇସା ଦଉଛ। ଆମର ଏଟା ମାନକେ। ଇଟା ହେଲେ କାଣା ସୁବିଧା ହେତା? ଭଲ୍ କାମ। ଇଟା ଭଲ୍ କାମ ହେଲେ ଦେଖିଯିବା ଖୁଲେନ କେ କେନ୍ତା ବନା ହେଇଛେ ଯେ। ଗାଡ଼ିରୁ ଉତରି କରି ଆଜ୍ଞା ଦେଖି ଯାଉଛନ୍ ଖୁଲେନ କେ ଲୋକମାନେ କେନ୍ତା ଦିଶୁଛେ ଯେ। ଇଥି ଅଭିଯୋଗ ହଉଛେ ଆଜ୍ଞା, ହଁ। ଯେ ଇ ବନ୍ଧରେ ଅଷାଢ଼ ମାସେ କାମ ହେସି। ଅଷାଢ଼ ମାସେ ତ ସବୁଦିନ କେ କାମ ହଉଛେ ଆଜ୍ଞା। ପେନ୍ ପଡଲା, ଯେବେ ପେନ୍ ପଡବା ବେଲେ ସେଦିନ ଆସବେ ଦେଖେ। ଖଣେ କଲା ବେଲେ କରିଦେବେ, ଘୁରି ଗଲା ପଇସା, ବିଲ୍ ତିନ୍ ଥର ଉଠାବେ। ବେଲେ ଅଷାଢ଼ ମାସେ ଇ ବନ୍ଧ ମାନେ କହୁଛନ୍ କାମ କର ବୋଲି। ଅଷାଢ଼ ମାସେ କାମ କର, କାମ କରୁନ ଆଜ୍ଞା, ଏନ୍ତା ହେଲେ। ବନ୍ଧ ମାନେ କହୁଛନ୍ ନାଇଁ? ହଁ, ହଁ, କାମ କରୁନ, ବନ୍ଧ ଅଟି ଯାଇଛେ ଆଜ୍ଞା, କାଁ କରୁନ? କାଣା କହୁଛନ୍? ଖରା ମାସେ କାମ ହଉ। ଖରା ମାସେ ନାଇଁ, କରବ ବୋଲେ ଫୁସା ମାଙ୍ଗା କରବ। ତେନେ ଯାଇକରି କାମ ଆସିବ, ଫୁସା ମାଙ୍ଗା କାମ ନାଇଁ କରବ, କାମ ବନ୍ଦ କରବ। ସିଧା ସିଧା କହୁଛେ ମୁଇଁ। ଘର କେ ସବୁ କରବ, ହେଟା ଆମକେ ତମକେ ହେଟା କରିଦେମୁ, ମେଟ୍ ବୁହାମୁ, ବନ୍ଧି କରିଦେମୁ, ଚହଲା ବନେଇଦେମୁ, ପରଜା ମାନକେ ଜାନ ମାରି କରି ଭୋଟ ନେଲେ। ଲୋକନୁ ଠକିଦେଲେ। ଠକିଦେଲେ। ଇଥି 40 ଲାଖ ଖର୍ଚ୍ଚା ହେଇଛେ, 40 ଲାଖରେ କାଣା 4 ଟଙ୍କାର କାମ ଅଛି କାଏଁ? ଯେ 40 ଲାଖ ଟଙ୍କା ଆପଣ କେନ୍ ଲଗର କରା ହେଇଛେ ଯେ ସେଟା ଦେଖୁନ୍। କେନ୍ ଲଗର କାମ କରା ହେଇଛେ? ଦୁଇଟା ବୋର ଅଛେ, ଦୁଇଟା ଦୁଇଟା ଲେଖିକରି ଖାଇଛନ୍। ହଁ, ହଁ। କାଁ କାଁ କାମ କରା ହେଇଛେ ଦେଖି ଦେଖୁନ୍। ଇଟା କାଣା ସରକାର କେ କାଣା କହେବେ? ସରକାର କେ? ସରକାର ଅନ୍ଧ ଅଛେ, ସରକାର ଅନ୍ଧ, ସରକାର ପଇସା ଦଉଛେ ଲୋକ୍ କେ। ଅନ୍ଧ ନି ହେତା ବେଲେ ସରକାର ନି ଦେତା ପଇସା। ଯେନ୍ ମାନେ ବିଲ୍ କରିଛନ୍, ହଁ। ଜେଇ ହେଲା। ଜେଇ ତ ଲାଞ୍ଚ ଖାଉଛେ ପହିଲେ। ଜେଇ ଲାଞ୍ଚ ଖାଉଛେ, ଅବସର ଲାଞ୍ଚ ଖାଉଛେ, ଆସୁଛନ୍ ଦେଖି, ପେନ୍ ପଡଲେ ଅଷାଢ଼ ମାସ ହିଁ ଆସଲା, ସେତ୍କି ବେଲକେ ବନ୍ଦ କରଉଛନ୍। ବନ୍ଦ କେ ଚଲ, ସେଟା ବି ଏତ୍କି ଚାଚି କରି ପଇସା ନେଇ ଯାଉଛନ୍, ସେଟା ବି ଗାଡ଼ି ଢୁକଉଛନ୍। ହଁ, ମନୁଷ ଲୋକର ହାତରେ ବୁହାବାର। ଜେସିବି ଢୁକଉଛନ୍। ଆପଣ ଏଇ ଯେ ପଞ୍ଚାୟତରେ ଯେହେତୁ ସରପଞ୍ଚ ସମିତି ଅଛନ୍, କାଣା କହେବେ ସେମାନକେ? କାଣା କହେମୁ ଆମେ? ତମେ ତ କହି ନି ପାରବ, ତମେ ତ ଦଉଛ, ଆର୍ ଆମେ କାଁ କହିଯିମୁ? ସେ ସରକାର ଜାନବାର, ତମେ ଜାନବ। ଆମେ କାଁ ଜାନମୁ? ଆମର ହେତ୍କି ଦୂର ଥିତା ବେଲେ ତ କହେତୁ ନା। ଆପଣ ତ ଭୋଟ ଦେଲେ କି ନି? ଭୋଟ ଦେଲୁ ଯେ କାଁ ହେଲା କଣ ସେଟା? ଭୋଟ ଦେଲେ ଯେ ଏତ୍କି ଟିକେ ଦେଖିଲେ ବଢିଆ ହେଇଥିତା। ଭୋଟ ଦେଲା ବେଲେ ଯେତ୍କି ଦେଖିଥିତୁ, ଜାନି ପାରନି। ଜାନି ଆମେ କାଁ ସେ ବଏଲା କିନି ରାଜା ଭୋଗ କରବ, କାମ କରିକରି ନେଲେ ନା, ହଁ। ପଇସା ଖାଇ ସାରଲେ ନା। କିନ୍ତୁ ଯେନ୍ ଯେନ୍ କରବାର ଲୋକ ଦେଇଛେ, ଯେନ୍ ସରକାର ଠିକା ଦେଇଛେ, ସେ ଲୋକମାନେ ଖାଇଛନ୍, ଆମେ ଖାଇଛୁଁ କେଁ ପଇସା? ଆମକେ ଦେଇଛନ୍ କେ? ମେଟ୍ ବୁହି ଆସିଲେ ତ ମେଟ୍ ବୁହି ତିନି ବୁହି ପାରୁ ବୋଲୁଛ ତ ଆମକେ। ଜେସିବି ଲଗଉଛନ୍ ଆରୁ। ଜେସିବି ଲଗଉଛନ୍। ହଏ। ଲୋକ ଦାଦନ ପ୍ରବଣ ଅଞ୍ଚଳରେ କେନ୍ତା କରି ମନରେଗା ଯୋଜନାରେ କାମ ମିଲବା, ଲୋକ ଉପକୃତ ହେବେ, ଲୋକ କର୍ମସଂସ୍ଥାନ ଚାଲବା, କିନ୍ତୁ ଜେସିବି ଲଗେଇକରି କାମ ହଉଛେ, ଦୁର୍ନୀତି ହଉଛେ। ଲୋକମାନକେ କର୍ମ ନିଯୁକ୍ତି ଯୋଜନା ଯୋଗାବାର ବଦଳରେ ଇନର ପ୍ରଶାସନ ଯେନ୍ ମାନେ ଇନଙ୍କର ଯେନ୍ ପଞ୍ଚାୟତ ଅଧିକାରୀ ମାନେ ଅଛନ୍, ପଞ୍ଚାୟତର ଯେନ୍ ମାନେ ଲୋକ ପ୍ରତିନିଧି ମାନେ ଅଛନ୍, ସେମାନଙ୍କର ଚିନ୍ତା କରବାର ଅଛେ ଯେ ଲୋକଙ୍କୁ କାମ ଯୋଗାବାର କଥା। ଜେସିବିରେ କାମ କରିକରି ଦୁର୍ନୀତି କରିକରି, ଯେନ୍ ଚହଲା କୁଡ଼ିଛେ, ହାତେ ନେ କେନ୍ ଚହଲା କୁଡ଼ିଛେ? ମୋକେ ଦେଖା। କେନ୍ ହାତରେ ଚହଲା କୁଡ଼ିଛେ ଯେ? ଚହଲା ଡଗରେ ଆସୁ। ଓ ଚହଲା ଡଗରେ ଆସୁ, କେନ୍ ଚହଲା କୁଡ଼ିଛେ ବୋଲୁଛେ ମୁଇଁ। କେନ୍ କେତେଟା ପରଜା ବୁହିଛେ ଯେ ସେ ପରଜାକେ ମୋକେ ଦେଖା। କେନ୍ ସୁଖବାସୀ ବୁହି ଆଇଛେ, କେନ୍ ପରଜା ବୁହି ଆଇଛେ ଯେ? ସବୁ ଜେସିବି ଥି କାମ ହେଇଛେ। ଜେସିବିରେ। ସାର୍, କେତେ ଟଙ୍କା ଦିଆ ହେଇଛେ ଆଜ୍ଞା? 20,000 ଟଙ୍କା ଦି ଦଉଛେ ସେ ଚହଲା ବାଲାକେ, ଆର୍ ଅଲପ ଅଲପ ମେଟ୍କେ ଖୁତକି ଦଉଛେ। ତ ଜେସିବି ନେଇ କରି 2-4 ଘଣ୍ଟା ସବୁ ପଇସା ଭାଗ କରି କରି ଝାଡ଼ି ଦଉଛନ୍। ତ ଲୋକ ନିଜେ କାମ କରବାର କଥା। ମନରେଗା ଯୋଜନା ଗୁଟେ ବଡ଼ ଯୋଜନା, ଯେନ୍ ଯୋଜନା କି ଲୋକଙ୍କର କର୍ମସଂସ୍ଥାନ ଚାଲତା, ଆର୍ ଲୋକ ଯଦି କାମ କରତେ ତାଙ୍କର ପରିବାର ପ୍ରତିପୋଷଣ ହେତା। କିନ୍ତୁ ଆପଣମାନେ ସିଧାସଳଖ ଚିତ୍ର ଦେଖୁଛନ୍, ଇଟା ଗୁଟେ ଆମେ ତୃଣମୂଳ ସ୍ତରରେ ଅଛୁ, ଇଟା ଗୁଟେ ବନ୍ଧଲି ଟାଇପର ଅଛେ, ଯେନ୍ଟା କି ପାଖେ ପାଖେ ତିନଟା ଚାରଟା ବୋର୍ଡ ଅଛେ। କେବଳ ବୋର୍ଡ ନାମ ସୂଚନା ଫଲକ ଲଗେଇ କରି ଲକ୍ଷ ଲକ୍ଷ ଲକ୍ଷାଧିକ ଟଙ୍କା ହେରଫେର କରି ଖାଇ ଦଉଛନ୍। ଯେନ୍ ମାନେ ବି ଖାଉଛନ୍, ଇତାର ଉପରେ ଉଚିତ ତଦନ୍ତ ହଉ। ତଦନ୍ତ ହେଲା ପରେ ଯେନ୍ ମାନେ ବି ଦୋଷୀ ହେବେ, ଇତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାକେ ଲୋକ ଦାବି କରୁଛନ୍। ନିଶ୍ଚିତ ଭାବରେ ଆମେ କହେମା, ଆଜ୍ଞା। ଟିକେ ଦଉନ୍ ତ ଆଜ୍ଞା। ଆଜ୍ଞା। ଯଦୁର୍ବ ସରକାର, ଯଦୁର୍ବ ତମର ଇଟା ଦେବା, କାଣା ଯେ ଠିକା ଦେବା, ହଁ। ଠିକା ଦେବା ବେଲେ ପବ୍ଲିକ କେ ଆଗଲି ବୁଝବା ତଲ, ମେଟ୍ ବୁହାବା କି କାଁ କରବା ଯେ ପଛକେ ଠିକାଦାର କେ ଠିକା ଦେବା। ତେଲେ ଯେ କରି ହେଲେ ନି ଠିକା ଦଉ। କାହାକୁ ଠିକା ଦେବା? ପବ୍ଲିକ କେ ମେଟ୍ ବୁହାଓ। ଠିକାଦାର ଖୁବ୍ ପାୱାର ଅଛି। ଠିକାଦାର ବୋଲତେ ଏଟା ଜ୍ଞାନ ମାରୁଛ, ଖାଉଛ ତାରୁ। କେ ସେ ଖାଉଛେ? ବେଲେ ପବ୍ଲିକ ରୁ ଠକି କରି ଠିକାଦାର ଖାଉ। ହଁ, ଠିକାଦାର ମାନେ, ଆମର ସରପଞ୍ଚ ମାନେ, ସମିତି ମାନେ ସବୁ ତ ଖାଉଛନ୍ ନା। ବଡ଼ ବଡ଼ କାରରେ ବୁଲୁଛନ୍। କାରରେ ବୁଲୁଛନ୍ ଆରେ ଆମେ ନିଜେ ଡଙ୍ଗା ହେଇଛୁ, ଚିରି ହେଇଛେ, ଦେଖୁନ୍ ଆଜ୍ଞା। ଇ ଚିରି ହେଲାଟା ପିନ୍ଧି କରି ଚାଲୁଛୁ ଆମେ। ହେଁ? ଚିରି ହେଲା ଜିନିଷ ପିନ୍ଧୁଛୁ, ସେମାନେ ପୁରା ଫୁଲ ପ୍ୟାଣ୍ଟ ସାର୍ଟ, ସବୁବେଲେ ଚଷମା ଘଡ଼ି ପିନ୍ଧି କରି ଚାଲୁଛନ୍। ଦୁର୍ନୀତି, ଦୁର୍ନୀତି କରି କରି, ଯେନ୍ ମାନେ ଦୁର୍ନୀତି କରି କରି, ଯେନ୍ କାମ। ଟୁଆଲ ବି ଦେଖୁଛନ୍ ଆଜ୍ଞା। ଏ ଟୁଆଲ ବି ଦେଖୁନ୍, ଚିରି ହେଲା ଟୁଆଲ ଧରିଛେ। ଆର୍ ଲୁଙ୍ଗି ପିନ୍ଧିଛେ, ଚିରି ହେଲା ଲୁଙ୍ଗି ପିନ୍ଧିଛେ। ମେଟ୍ ଭୁଇଁ ଆସେ, ମେଟ୍ ବୁହାବାର ନାଇଁ। ଚହଲା ତ ନିଜେ କୁଡୁଛନ୍, ଗାଡ଼ି ଧରି କରି। ଆର୍ କାଣା କରମି ମୁଇଁ? ଆର୍ କାଁ ବୋଲି ଯେନ୍ ମାନେ ଜନସାଧାରଣ ଅଛନ୍, ଯାହାର ଭୋଟରେ ପଲ୍ଲୀରୁ ଦିଲ୍ଲୀ ଯାଉଛନ୍ ଲୋକମାନେ, ଏବଂ ଯାହାର ଭୋଟରେ ଲୋକମାନେ ପଲ୍ଲୀରୁ ଦିଲ୍ଲୀ ଯାଉଛନ୍, ଯେନ୍ ମାନେ ଭୋଟ ଦଉଛନ୍, ଯେନ୍ ଭୋଟ ବହୁମୂଲ୍ୟ ଭୋଟରେ ଯେନ୍ ମାନେ VIP car ବସୁଛନ୍, VIP ଘରେ ରହୁଛନ୍, ବିଲ୍ଡିଂ ଘରେ ରହୁଛନ୍, ସେମାନେ ଚିନ୍ତା କରବାର ଅଛେ, ଯେନ୍ ମାନେ ବି ଗରିବ ଦୁଖୀ ଲୋକମାନେ ଅଛନ୍, ତାଙ୍କର କଥା ବୁଝବାର ଅଛେ। କିନ୍ତୁ ତାର ବ୍ୟତିକ୍ରମ ଦେଖବାକେ ମିଲିଛେ। ନିଶ୍ଚିତ ଭାବରେ ଆମେ ଗୁଟେ କଥା କହେମା ପ୍ରଶାସନକେ ଯେ ଆପଣମାନେ ନିଶ୍ଚିତ ଭାବରେ ଦୀର୍ଘ 24 ବର୍ଷର ସରକାରକେ ପରିବର୍ତ୍ତନ କରିଛନ୍, ଜନତା ଜନାର୍ଦ୍ଦନ ଚାହିଁଲେ ଆପଣଙ୍କୁ ଉଲଟେଇ ଦେବେ। ତେଣୁ ଜନତା ଜନାର୍ଦ୍ଦନର ଆପଣ ସେବା କରବାର ଆବଶ୍ୟକତା ଅଛେ। ଯଦି ଆପଣ ବ୍ୟତିକ୍ରମ କରବେ, ଯଦି ସେବା ନି କରବେ, ନିଶ୍ଚିତ ଭାବରେ ଆଗାମୀ ଦିନରେ ଏମାନେ ଜବାବ ଦେବେ। ଆଉ ସେ ଜବାବଟା ଆପଣମାନଙ୍କର ଉପରେ ପଡ଼ବା, ଆଉ ସେ ଜବାବର ପ୍ରତିବାଦରେ ଆପଣମାନେ କେନ୍ତା ଫଲ ଭୋଗବେ, ଆପଣ ନିଶ୍ଚିତ ଭାବରେ ଜାଣବେ। ଯଦି ଆମେ ପ୍ରଶାସନକେ ଅନୁରୋଧ କରୁଛୁ, ଇ ବନ୍ଧ ବି ଯେନ୍ ଅଛେ, ଚାର ଚାର ଥର ବିଲ୍ ବାହାର କରିକି ଯେନ୍ ମାନେ ବି ଖାଇ ଦେଇଛନ୍, ଇଟା ଖାଇ ଦେଇଛନ୍, ଇତାର ତଦନ୍ତ ହଉ। ଆର୍ ଯଦି ଇତାର ଭିତରେ ଯଦି ଭୁଲ ହେଲା, ଇତାର ଉପରେ ଯଦି କାମ ନି ହେବାର ଖାଇଛନ୍, ଇତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାକେ ମଧ୍ୟ ସାଧାରଣ ଦାବି ହଉଛେ। ଗାଁ ଲୋକ ଦାବି କରୁଛନ୍, ଲୋକମାନକେ କପଡ଼ା ନି ମିଲବାର ପିନ୍ଧବାକେ, ଲୋକମାନେ ଚିରା ଗାମୁଛା ପିନ୍ଧୁଛନ୍, ଟୁଆଲ ଫାଟିଗଲା ତ ପିନ୍ଧୁଛନ୍, କିନ୍ତୁ ଯେନ୍ ମାନେ ବି ଇମାନଙ୍କର ଯେନ୍ ପଇସାକେ ଯେନ୍ ମାନେ ଆସିଛେ, ସରକାରୀ ପଇସାକେ ଯେନ୍ ମାନେ ଆତ୍ମସାତ କରୁଛନ୍, ସେମାନେ ବି ଦିନେ ଏନ୍ତା ହେବେ, ଇଟା ନିଶ୍ଚିତ ଭାବରେ ଅଛେ। କେବେ